ଭାଇ, ପାଗ ମସ୍ତ ଅଛେ ହୋ। ପୁରା ମସ୍ତ ଅଛେ ବୋ, ପୁରା ମଜା ଆସିଗଲା। ଏନ୍ତା ପାଗ ହେବାର କଥା ଯେ। ଏକା କର୍ମା, ବିୟରଟା ସୁଖା ହେଇଗଲା ଟିକେ। ଚାଖନା ନାଇଁ ପଡଲା, ଟିକେ ମଜା ନାଇଁ ଲାଗଲା ବୋ। ଏନ୍ତା ଦିନ ଆର୍ ନା ପ ହୋ, କେତେ କଲେଜ ଯାଉଥିବ ହୋ, କେତେ ପାଠ ପଢୁଥିବ ହୋ। ହଁ ହୋ, ସତ୍ କହୁଛ, କେତେ ପଢାପୁଢି କରବ ଯେ, ଇହାକେ ସଦା ଏନ୍ତା ଲାଇଫ ନାଇଁ ମିଲେନ। ଦେଖଲା ନ ବୋ, ଇଟା ମା ବାପ୍ କେ ଠକି ଦଉଛନ୍, ୟା ପଢି ପାଢି ଯାଉଛେ ବୋଲୁଛନ୍, ଆଉ ମା ବାପ୍ ସବୁ ବରମାସ ଖାଉଛନ୍, ଏଁ? ଛି, ଛି, ଛି। ଏ ର, ର, ର। କେନ ଖୁସୁର ଫୁସୁର ଆବାଜ ଟି ଶୁଭୁଛେ। ଆରେ, ଖୁସୁର ଫୁସୁର। ମତେ ଯାହା ଲାଗୁଛେ ଇ ସଲେକୁ ମାଷ୍ଟର କେ ନାଇଁ କହେଲେ ନାଇଁ ଚଲେ ବୋ। ମାଷ୍ଟର କେ ଆଜି ଫୋନ କରୁଛେଁ, ଆଉ ଫୋନ କରି କରି ତାକର ମଜା ବାହାର କରୁଛେଁ ରହ। ବାପରେ, ବାପରେ, ବାପରେ। ଇ ଛୁଆ ମାନଙ୍କୁ ପାରି ନାଇଁ ହେଲା, ଦେଖଲା ନ ବୋ, କାଁ କାଣା କହୁଛନ୍ ଯେ। ଇବା, ବଲକୁ ବି ନାଇଁ ମାନବାର ହୋ, ଖାଲି ପିଟି ବସୁଛନ୍ ସେ ଥି, ହେଁ? ଆଜ୍ ଫୋନ କରଲେ ଯାଇକିରି, ମାଷ୍ଟରନୀ କେ ଗଲେ ଯାଇକିରି ମତେ ଯିବାର୍ କେ ପଡବା, ଯେନ୍ଠେ ହେଲେ ବି। ନାଇଁ ହେଲେ ତିନି ଛୁଆକୁ ନାଇଁ ସବକ ଶିଖାଲେ ନାଇଁ ହୁଏନ। ହୁଏ, ଛୁଆମାନେ ତୁମର ମଜା ଯଦି ନାଇଁ ଉଡ଼ଉଛେଁ ବେଲେ, ଦେଖ। ଗାଁ ଗଣା, ଘର୍ ଦୁଆର୍, ସମଗ୍ର 20-30ଟା ଘର୍ ଖଞ୍ଜିଲିନ ରେ ବାବୁ, ଖୁଜି ଖୁଜି ଅତା ହେଇଗଲିନ, ମାଷ୍ଟର ଘର୍ ନାଇଁ ମିଲବାର୍ ହୋ। କାହାକେ ଇନୁ ହେଲେ ପଚରାବୁ କହ ତ, ଏକଲା ଲୋକ୍। ଦେଖୁଁ, ଯାଉଁ ଆଗକେ, ଯେନୁ ହେଲେ ଗୁଟେ ମିଲବା ନ। ଏତ୍କି ବେଲ୍ ହେଲା, ଯାହା ହଉ, ପଟେ ତ ହେଲେ ମିଲଲା। ଯଉଁ, ଇଟାକେ ହେଲେ ପଚରାମା, ଇ ଜାନିଥିବା। କାଁ ହେଲା ହୋ? କଥାଟେ ପଚରାମି ବୋଲୁଥିଲି। କାଣା, କାଁ କଥା ପଚରାମି ବୋଲୁଥିଲ ଯେ? ଶୁନ ତ, ସେ ପ୍ରଧାନ ଆଜ୍ଞା ଘର ଘର କେନୁ ଅଛେ? ଇନ ଖୁଜବ ଯେ କେନ ପାଇବ? ସେ ଆଜ୍ଞା ତ ବରଗଡ଼େ ରହେସନ୍। ଓହୋ। ବରଗଡ଼େ ନୁ ରହ ବେଲା କାନ? ବରଗଡ଼େ ରହୁଛନ୍? ହୁଁ। ଆଉ ଇନୁ ମୁଇଁ ଗୁନ୍ଦଲେଇ ହଉଛେଁ, ମତେ ବରଗଡ଼ ଯିବାର୍ କେ ପଡ଼ବା ସେ। ଯ, ଯ, ବରଗଡ଼ ଯ। ଠିକ୍ ଅଛେ, ଠିକ୍ ଅଛେ। ଏ ଛୁଆମାନେ, ଇଆଡ଼କେ ଟିକେ ଶୁନ ତ। ସେ ପ୍ରଧାନ ଆଜ୍ଞାଙ୍କର ଘର୍ ଦେଖିଛ ଭେଲ୍? ଡାନ୍ସ ପ୍ରୋଗ୍ରାମ ଅଛି, ସେମାନେ ମୋର୍ ସାଙ୍ଗେ ଯିବ ବେଲେ ଆସ। ଓହୋ, ହେନ୍ତା ଏ। ବେଲେ ଦେଖିକରି ଯିମି ସେ ମୁଇଁ। ହେଁ? ଠିକ୍ ଅଛେ ସେ। ତାପରେ ଆଜ୍ଞା ଘରକୁ ଖୁଜୁଥିମି ନ, ଯେନୁ ହେଲେ ନାଇଁ ମିଲବେ ନ କେଁ? ମୋର ଡାର୍ଲିଂ, ମୋର ଡାର୍ଲିଂ, ମୋର ଡାର୍ଲିଂ, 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 ମୋର ଡାର୍ଲିଂ ଦେଖି ମୁଲ ମୁଲ ହସୁଛେ, ହସୁଛେ। ତୋର ହିରୋକେ ଦେଖ ଇଆଡ଼େ ନାଚୁଛେ। ମୋର ଡାର୍ଲିଂ ଦେଖି ଲାଜେ ଲାଜେ ହେଉଛେ। ତୋର ହିରୋକେ ଦେଖ ଇଆଡ଼େ ନାଚୁଛେ। ଝୁମୁକ ଝୁମୁକ ଚାଲି ତୋର, ଧକ୍ ଧକ୍ ହେଲା ଦିଲଟା ମୋର, ଝୁମେଇଲା ତୋର ପ୍ରେମ ନିଶା। ମୋର ଡାର୍ଲିଂ, ମୋର ଡାର୍ଲିଂ, ମୋର ଡାର୍ଲିଂ, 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 ମୋର ଡାର୍ଲିଂ ଦେଖି ମୁଲ ମୁଲ ହସୁଛେ, ହସୁଛେ। ତୋର ହିରୋକେ ଦେଖ ଇଆଡ଼େ ନାଚୁଛେ। ମୋର ଡାର୍ଲିଂ ଦେଖି ଲାଜେ ଲାଜେ ହସୁଛେ। ତୋର ହିରୋକେ ଦେଖ ଇଆଡ଼େ ନାଚୁଛେ। ରଙ୍ଗବତୀ ତୋର କଜଲି ଆଖି, ପ୍ରେମ ରଙ୍ଗେ ମତେ ଧୀରେ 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 ଗୁରି ରଙ୍ଗେଇ ଦେ, ରଙ୍ଗେଇ ଦେ, ରଙ୍ଗେଇ ଦେ। ତୋର ଓଠ ଲାଲି ଥି ମହୁ ଝରେ, ହସି ଦେସୁ ତୁଇ ମୁଲୁର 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 ତୋର ମୁଲକି ହସି। ରେଶମି ରେଶମି ତୋର ବାଲ୍, ଚିକମିକିଆ ଗୁରା ଗାଲ୍, ରସିଆ ତୋର ବନି ଗଲି। ମୋର ଡାର୍ଲିଂ, ମୋର ଡାର୍ଲିଂ, ମୋର ସୁନକୁ ସୁନା ଡାର୍ଲିଂ। ଆରେ, ଇଟା ତ ଆଜ୍ଞା ଘରର ମେସେଜ୍ ହେଇଛେ। କାଣା ଲେଖିଛନ୍ ଇଟା ଆଜ୍ଞା ବୋଲଛେ। ଆଜ୍ଞା ଘରେ ତ ଖରାପ ହେଇଗଲି। ବାକି ଇ ମେସେଜରେ ଆଜ୍ଞା ଘରେ ଯେନ୍ ଗୁଟେ ଆଇଡ଼ିଆଟେ ଦେଇଛନ୍, ଇ ଆଇଡ଼ିଆଟା ୟୁଜ୍ କଲେ ଠିକ୍ ହେବା, ଆଉ ହେ ପିଲାମାନଙ୍କୁ ଠିକ୍ ସୁଧରେଇ ହେବା। ଅଛୁ, ଭଲ୍ ତ। ସବୁ ତ କରୋନା ଚାଲିଛେ ବୋ, ଇହାଦେ ସବୁଆଡ଼େ କରୋନା ତ ଖେଲା ବୋ ସବୁ। ହଁ ବୋ, ଠିକ୍ କହୁଛୁ ତୁଇ, ଜାନୁଛୁ। କରୋନା କୁରୁନି ସବୁ ଖାଇ ନଉଛେ ଆମକୁ ମାନଙ୍କୁ। ବାକିଟା ଛାଡ଼, ହେ ଦେଖ କିଏ ଆଉଛେ ଦେ। ବୋ, କେନ ହେତ୍କି ପଇସା ପାଇଲା ଯେ? ଦେଖ ତ, ଦେଖ, ଦେଖ, ପାରି ନାଇଁ ହେଲା ବୋ। ବାପରେ, ବାପରେ, ଏତ୍କି ପଇସା ପାଇଲା ନ। ଯିବା? ଦାଦା, ଦାଦା, ହଠାତ୍ ଏତ୍କି ଚେଞ୍ଜ କେନ୍ତା? ଚେଞ୍ଜ ହେଇଗଲା? କାଣା ଆଉ କହେମି, ମୋର୍ ଭାଇ ପରେ ଇଟା ମୁମ୍ବାଇ ନୁ ଚାକରି କରୁଛେ, ହେଥିର୍ ଲାଗି ପରେ ଏତେ ଚେଞ୍ଜ, ନାଇଁ ହେଲେ କାହିଁ ପାଇଲୁ ବୋ? ହଁ, ଆଉର୍ କାଣା ସେ? ହେନ୍ତା ହେ? ହଁ, ହେନ୍ତା ହେ ପୁରା। ତେ କଥା ପଦେ କହବାର୍ ଅଛେ। ଶୁନ୍ ତ, ତୋର୍ ଭାଇ ବାବଦରେ ଟିକେ କହବୁ? କହବୁ ନି। ସେଟାକେ ଆଉ ପାରବୁ? ହେଁ? ସେ ପରେ ଚାକରି କରୁଛେ, ସେ ତାର୍ କଥା କହୁଛେ, ଶୁନ୍ କାଣା ହେଇଛେ ଯେ। ମୋର୍ ଭେ ଦେଖବାର୍ ଲାଗି ପୁରା ସିମ୍ପଲ୍ ଏ, କାହାକର୍ ସାଙ୍ଗେ ଝଗଡ଼ା ନାଇଁ, ପାତି ନାଇଁ, କାହାକର୍ ନାଇଁ, କଲେ କଲେ ଯାଏସି, ତାର୍ ଚାକରି କରି ଯାଏସି। ହେଲେ ମୁଇଁ ତାର୍ ଅସଲି ରୂପଟା ନାଇଁ ଦେଖିଥାଇ। ଯେ ଦେଖୁଥିଲା, ସୁତର୍ ପିଲାଟେ ବୋଲି କହୁଥିଲା। ହଁ। ହେଲେ ଦିନେ ଏନ୍ତା ହେଲା ଯେ କାଣା ଆଉ କହେବୁ। ଯ, ଯିମା। ଏ ଚେଲା, ମାଲ ଟିକେ ମିଲବା? ଏ ମାଲ ଦେ। ମାଲ ଦେ, ଆଜ୍ ପାର୍ଟି ଅଛେ ଆମର୍, ବିୟର ସାଙ୍ଗେ ଚାଖନା କରବାର ଅଛେ। ଇ ଗୁଟେ ବହୁତ ତୋଡ଼ ଦେଖଉଛେ। ରହ, ଇତାର ମଜା ମୁଇଁ ଇହାଦେ ବାହାର କରାଉଛେ। ଏ, ମାଲ ବାହାର କରା ବେ। ଏ ବୁଆ, ଏନ୍ତା ସୁତର ଲୋକର୍ ସାଙ୍ଗେ ମୁଇଁ ନାଇଁ ଲାଗେ। ଦେଖୁଛେ ସିନେ ସୁତର, ଲେକିନ୍ ସୁତର ଏ, ମୁଇଁ ନାଇଁ ଲାଗେ ବୁଆ, ମୁଇଁ ଯାଉଛେ। ତୋଡ଼ ଦେଖଉଥିଲୁ ନାଇଁ? କଲେ କଲେ ଏନ୍ତା ଥିବୁ। ଜହ ତୋଡ଼ ଦେଖାଲୁ ବେଲେ ଏନ୍ତା ଅବସ୍ଥା ହେବା ତୋର। ଶୁନ ତ, ଏନ୍ତା ଜିନିଷଟେ ବତ ଯେ ତୁମର ଭାଇ ଭାଇ ଯେନ୍ତା ହେଇପାରମା। ଦେଖୁଛ ତ ଆମେ ବେକରିଆ ମାନେ। ସବୁ ଷ୍ଟ୍ରଗଲ୍ ହେ, ବିନା ଷ୍ଟ୍ରଗଲ୍ ରେ ଆଜକାଲ କିହେ ବଡ଼ ମନୁଷ ନାଇଁ। ସବୁ ଷ୍ଟ୍ରଗଲ୍ କଲେ ମୋର୍ ଭାଇ କାଣା ଅଫିସର ହେଇଛେ, ତାର୍ ଥ୍ରୁ ତୁମେ ମାନେ ବି ବଡ଼ ଅଫିସର ହେବ। ହେଲା, ଆଉ ଷ୍ଟ୍ରଗଲ୍ କରି ଚାଲ, ଲାଇଫ୍ ରେ ଆଜ୍ ନାଇଁ ହେଲେ ବି କାଲ୍ ସିଓର ସକ୍ସେସଫୁଲ। ହେଲେ ଠିକ୍ ଅଛେ, ମୁଇଁ ଚାଲଲି, ହେଲା, ଭଲସେ ଥିବ, ହେଲା, ଚାଲଲି, ଠିକ୍ ଅଛେ, ଯା ସେ ଦାଦା। ହଁ, ଓକେ, ଓକେ। ଯେ ଶୁନ୍ ତ, ସେଟା ଆନିଛୁ ନି, ସେଟା। ହେ ବଡ଼ା, ହେଟା ଭୁଲମି? ଅଲଗା କାଣା ଭୁଲି ଗଲା ବୁଝେ, ହେଟା ନା ଭୁଲେ। ଚାଲ୍ ସେ ଚାଲ୍। ସେ ତାର କଥା ଛାଡ଼ ବୋ, ଆ ଦେ। ଦେଖିଛୁ ତ? ଚେସ୍। ଯାହା ଠିକ୍ କହୁଥିଲା ବୋ। ତାର କଥା ମାନିଥିଲେ ଏତ୍କି ନାଇଁ ହେଇଥିତା ବୋ। ମୋର୍ ଦିହି ପା ଭଲ୍ ନାଇଁ ନ ବୋ। ଇ ବୁଆ, କାଣା ହେଲା ରେ? କାଣା ହେଲା? କାଣା ହେଲା? ରିକୁ? ଏ ଦାଦାର କଥା ମାନିଥିତି ବେଲେ ଏନ୍ତା ନାଇଁ ହେଇଥିତା। ମୋର୍ ସାଙ୍ଗ ନାଇଁ ମରିଥିତା। ପଶ୍ଚାତାପ କରବାର୍ ଛଡ଼ା।